ତ ଗାଇସ୍, ଦେଖିପାରୁଥିବ। ତ ଗାଇସ୍, ଭିଡ଼ ଏନ୍ତା ଲାଗି ରହିଛେ, ଗାଡ଼ି ନେ କହନା, ପୁରା ସେ ପଦେ ଲାଗି ରହିଛେ ଯେ। ତମକେ ରାନ୍ଧି କରି କେନ୍ତା ଲାଗୁଛେ? ରାନ୍ଧବାରଟା ଭଲ୍ ଲାଗୁଛେ। ଦେଖ କେନ୍ତା ଅଛି ଯେ ଖାନା ଖାଇବାର ଟିକେ। ଫିଲହାଲ ଗାଇସ୍, ଦେଖୁଛ ତ ଭିଡ଼ କେନ୍ତା ରହୁଛେ ଯେ। ଆଗକେ ଦେଖ ଆର୍ ପଛକେ ଦେଖ, ପୁରା ଭିଡ଼ ଲାଗି ରହିଛେ। ଏଟା ତ ଆଏ ସମ୍ବଲପୁରୀର ମଜା। ହ୍ୟାଲୋ, ତ ଗାଇସ୍, ଆଜି ଆମର ବ୍ଲଗ୍ ଏଇଟା ଦେଖିପାରୁଥିବ, ଆମେ ବାହାରିଛୁ ଏଇଟା ସୁନାବେଡ଼ା। ତ ଦେଖିପାରୁଥିବ କେତେଟା, 7-8ଟା ବଜେ ଯାଉଛୁଁ। ଆଗାଡ଼ି ଅଛନ୍ ଆମର ସଣ୍ଡି ମାମୁ। ଏ ମାମୁ ସଣ୍ଡି, ହାଇ ଟିକେ କରିଦିଅ। ତ ଆମର ବ୍ଲଗ୍ ଆସଲା ଭାଇ, ତ ଦେଖିପାର ସକାଳ ସକାଳେ ଯାଉଛୁଁ, ବାହାରିଛୁଁ। ତ ସକାଳ ମୌସମଟା ଟିକେ ଦେଖିଦିଅ, ସକାଳ 8ଟା। ଡଙ୍ଗରଗୁଡ଼ା। ଜୟ ମା ସୁନା ଦେଇଗଲା। ଜୟ ମା ଡଙ୍ଗରଗୁଡ଼ା, ଯେ ଗାଁର ଦେବୀ ଦେବତା ମା ଭଲସେ ଯିକରେ ଆମୁ। ହଏ। ଆର୍ ଇଆଡ଼େ ଦେଖିପାରୁଥିବ ଗଞ୍ଜ କରି ଧରା ହେଇଛେ, ଆର୍ ସେଆଡ଼େ ଆମର ନବୀନ ମାମୁ। ତ ଦେଖିପାରୁଥିବ ସକାଳର ମୌସମଟା କେନ୍ତା ପୁରା ବାଦଲିଆ ପାଗ, ଏଇଟା କେନ୍ତା କୁହୁଡ଼ି ପାଗ ଅଛି। ହଁ, ସ୍ପିକିଂ ପିଣ୍ଟୁ। ସ୍ପିକିଂ ପିଣ୍ଟୁ। ହଁ। ଦେଖିପାରୁଥିବ ଏଟା ଗଲି କା ଶେର ମାନେ ତାକର ଗ୍ୟାଙ୍ଗ ପାର୍ଟି ଅଛନ୍। ଏ ଫାରା, ଲଗା ଗୋଟେ ସମ୍ବଲପୁରୀ। ସଞ୍ଜୟ ଦତ୍ତ ଚଲା ବୋଲ। ସଙ୍ଗ ଗୋଟେ ଚଲାଅ। ସଞ୍ଜୟ ଦତ୍ତ କେନ୍? ସଞ୍ଜୟ ଦତ୍ତ। ସଞ୍ଜୟ ଦତ୍ତ ଗୋଟେ ଚଲାଅ। ତ ଗାଇସ୍, ଇଟା ଦେଖିପାରୁଥିବ, ପେଟ୍ରୋଲ ପମ୍ପକେ ପହଞ୍ଚି ଆସିଲୁ ନା। ଆରେ ଦେଖିପାରୁଥିବ କେନ୍ତା ଭିଡ଼ ଅଛେ, ଏଇଟା ସବୁ ଗାଡ଼ି ଯାଉଛେ ନା ସୁନାବେଡ଼ା, ଆମରଟା ବି ଲାଗିଛେ ପେଟ୍ରୋଲ ପକାବାର ଲାଗି। ତ ଦେଖିପାରୁଥିବ ଆଗେ ଟିକେ କେନ୍ତା ଭିଡ଼ ଅଛେ ଯେ। ଆମେ ଭିତରେ ଅଛୁ, ପୁରା ଲାଷ୍ଟ ବାଟ ଅଛୁ, ଏଇଟା ଟିକେ ଦେଖେଇ ନାଇଁ ପାରବାର, ପୁରା ଆମକେ ଲାଷ୍ଟ ଦେଇ ଦେଇଛନ୍। ଲେକିନ୍ ବାହାରର ନୁ ବି ଟିକେ ଦେଖିଦିଅ, ଏଇଟା ସବୁ ଗାଡ଼ି ସୁନାବେଡ଼ା ଏକା ଯାଉଛେ ନା। ପେଟ୍ରୋଲ ପମ୍ପ ସକାଳ ନୁ ଏକା ଭିଡ଼ ହେଇଯାଇଛେ। ତ ଗାଇସ୍, ଦେଖ, ଏଇଟା ଆମର ଗାଡ଼ି ରହିଛନ୍, ପେଟ୍ରୋଲ ଭରା ଚାଲିଛେ। ଆର୍ ଆଗେ ଗୁଟେ ଗାଡ଼ି ଅଛି, ପୁରା ଭିଡ଼। ଖରିଆଲ। ଏଇଟା କେନ୍ ଏମ୍ ବଜାର ପାଖେ ନାଇଁ କେନ୍? ତ ଗାଇସ୍, ଏଇଟା ଆମ ଗାଡ଼ିରେ ଚାଲିଛେ ସଞ୍ଜୟ ଦତ୍ତ, ସମ୍ବଲପୁରୀ ସଞ୍ଜୟ ଦତ୍ତର ଗାନା ଚାଲିଛେ। ତ ଆଗେ ଅଛି ବୋଲି ସାରି କରି ବୋଲୁଛି। ତ ଗାଇସ୍, ଦେଖିପାରୁଥିବ ଏଟା ଦିଘାଲିର ଭିଉ। ସକାଲୁ ସକାଲୁ କେନ୍ତା ଦିଶୁଛେ ଯେ, ପାଏନ୍ ତ ଟିକେ ଖୁବ୍ ଭିଜିଛେ, ଟାଙ୍ଗି ଦିଛେ କେତେ ଦୂର ଯେ ଦେଖିପାରୁଥିବ। ତ ଭାଇ, ଦେଖିପାରୁଥିବ ଆଜିର ଦିଘାଲି ଭିଉଟେ ଦେଖ। ଦିଘାଲି ଭିଉ ଦେଖୁଛ ତ? ପୁରା ଭିଉ ଦେଖିଲେ ସକାଲୁ ସକାଲୁ ପାଗଲ ହେଇଯିବ, ଯେନ୍ତା ଭିଉ ଅଛେ ଯେ। ନଜାରା ଛିଟକି ଯିବ। ଦେଖୁଛ ତ ସୁଟିଂ କେନ୍ତା ଚାଲିଛେ ଯେ, ଏଇଟା ଦିଘାଲିର ଭିଉ ଦେଖବାର୍ ଲାଗି। ଗାଇସ୍, ଏଇଟା ବଏଲର କୁକୁରା ଗୁଡ୍ ମର୍ଣ୍ଣିଂ ବୋଲୁଛେ, ଆରେ ଦେଖୁଛ ତ ବାହାରୁଛେ ଯେ। ରବିବାର ବଜାର କି ଏଇଟା ମଙ୍ଗଳବାର ବଜାର ବସବା। ଧର ଟିକେ ଆଗବାର ବ୍ଲଗିଂ ଟିକେ କର। ଏ ତ ମୋବାଇଲ ଧର ଆଗବାର। କେତେ ଦୂର ଯାଇଛେ? ହେଲା ନା? ତ ଦେଖିପାରୁଥିବ ଗାଇସ୍, ତ ଆମେ ଫିଲହାଲ ଏତେ ଗାନା ବଜୁଛେ ଦେଖ। ଏ ବାବୁ ଦେଖ ରେ, ଆମ ବାବୁ ଦେଖ ଏଇଟା। ହଁ, ଏଇଟା ଆମର ମାମୁଁ। ତ ବାହାରକେ ବାହାରୁଛୁ। ଏ ମା, ଆମର ଗୋଡ଼ ଦେଖୁଛ ତ କେରେ ହେଇଯାଉଛି। ତ ଦେଖିପାରୁଥିବ ସବୁ ଲୋକ, ଏଇଟା ପବ୍ଲିକ ଭାଇ, ତ ସବୁ ଅଛନ୍। ତ ଦେଖ। ତ ଗାଇସ୍, ଏଇଟା ଆମେ ଭିତରେ ରହିଯାଇଛେ, ପହଞ୍ଚ ବାଟେ ବୁଆ। ଆମେ ହଲି ଟଲି ନାଇଁ ପାରବାର୍, ଦେଖୁଛ, ଗଞ୍ଜ ଗୁଟେ ରହିଯାଇଛେ, ବ୍ରେକ୍ ଗୁଟେ ରହିଯାଇଛେ, ଆରୁ ସେନେ କାନା ମାମୁଁ ଗୁଟେ, ନବୀନ ମାମୁଁ ରହିଯାଇଛନ୍। ତ ଗାଇସ୍, ଏଛନ୍ ଆମେ ଅଛୁ ଭେଲାତି, ଏଇଟା ନାସ୍ତା ପାସ୍ତା ଘିନି ନେଇଛନ୍। ଏଇଟା ମାମୁଁ, ଏ ମାମୁଁ, ଧର, ବାହାରେ ବ୍ଲଗ୍ ବନା। ତ ଫିଲହାଲ ଦେଖିପାରୁଥିବ ଭାଇ, ତ ପହଞ୍ଚି ଯାଇଛୁଁ। ତ ଏଇଟା ଗୋଟେ ନାସ୍ତା ମାନେ ଦେଖ, ଆମର ଡ୍ରାଇଭର ଆଜ୍ଞା ଘୁଷା ହେଇଯାଉଛନ୍ ଟିକେ, ଦେଖିପାରୁଥିବ। ତ ଦେଖ, ସବୁ ଲୋକ ତ ଅଛୁଁ ଭାଇ, ତ ଯାଇଛନ୍ ଆମ ବାବା ସ୍ପ୍ରାଇଟ୍ ଆନି ଯାଇଛେ ତ ଅଛେ। ତାପରେ ଭାଇ, ତାପରେ ଜାଣିଛ ତ ପହଞ୍ଚଲେ ତ କହେମି ଭାଇ, ତ ବ୍ଲଗ୍ ନା ଦେଖିପାରୁଥିବ, ନେକ୍ସଟ ତ ବହରାମି ଭାଇ। ତ ସେ ଥମ୍ସଅପ୍ ଆନି ଯାଇଛେ ଯେ 1 ଘଣ୍ଟା ହେଲାନ ଭାଇ, କେତେବେଲେ ଆମେ କାଣା ଜାନବ, ତାକେ ଜଗି ଜଗି ଆମକେ ଅଥା ହେଇଗଲୁନ। ଆର୍ କହେମି ତ ଭାଇ, ତ ଜାନିପାରୁଛ, ତ ଫିଲହାଲ ଜଗିଛୁଁ ଏଟା, ଇ ଗାଁ କେ ଗାଁ? ଭେଲା। ତ ଭେଲା ନେ ଅଛୁ ଭାଇ। ତ ଯିବାଲେ ଆର୍ ଘଣ୍ଟେ ଲାଗ୍ବା, ତ ଘଣ୍ଟେ ପରେ ଭିତରର୍ ଉପରର୍ ସିନ୍ ଦେଖାମା। ଦେଖ, ତ ସବୁ ଲୋକ ଅଛନ୍ ଦେ। ତ ବସିଛୁଁ ତ କେତେ ଥର କହେମି, କହି କହି ବି କହୁଛେଁ, ଆରେ ବସିଛୁଁ। ତ ଏଦେ ହଉଛେ, ତ ଦେଖିପାରୁଥିବ, ଆମ ବାବୁ ଥମ୍ସଅପ୍ ଧରିକି ରହୁଛେ, 180ଟା। ଜାନି ପାରୁଥିବ। ତ ଆମ ବାବା ଆଏଲା, ତ ତାକେ ଏକା ଜଗିଥିନୁ। ତ ଦେଖ, ଆମ ବାବା ଧରିଗଲା ପାଉଚ୍। ତ ଏବେ ଦେଖିପାର, ତ ସରଲା, ତ ଭାଇ ଚକଲା ଏବେ ଷ୍ଟାର୍ଟ ହେଲା, ହେଲା। ଗାଡ଼ି ବୁଲି ହେବା ଯେ, ଗାଡ଼ି ନା ବୁଲି। ତ ଗାଇସ୍, ଦେଖ, ଏଟା ତଲେ ପୂଜା ପୂଜି ଚାଲିଛେ ଇଛନ୍ ଘାଟି ଚକମ ଏଟା। ତ ଇଛନ୍ ଘାଟି ଚକମ। ଦେଖ ରେ ଭାଇ। ମନ୍ଦା ଆଗକେ ଟିକେ ଦେଖ। ତମ ଗାଁ ଲୋକ ଗୁଟେ। ଆର୍ ଇ ଘାଟି ନା ଆର୍ ଗାଡ଼ିରେ ଘେଟିଛେ ବେଲେ ସେ ଘାଟିକେ ଯିବାରଟା ନାଇଁ ସେ ନା। ତ ଦେଖ ଗାଇସ୍, ଇଟା ଆମେ ଉପରକେ ଚଘି ଆସ୍ଲୁ ଆର୍ ତଲକେ ଟିକେ କେନ୍ତା ଦିଶୁଛେ ଖାଲି ଦେଖ। ଉପର ଆଡ଼େ ଦେଖି ପାରୁଥିବ, ବାଇକ୍ ମାନେ ବି କେନ୍ତା ଆସୁଛେ। ଉପରକେ ବି ଚଘୁଛୁ ନା ଏଟା ଆମେ। ଦେଖୁଛ ଗାଇସ୍, ଅଟୋ ବି ଚଘି ଚୁଘା କରି ପଲେଇ ଯାଉଛେ ଯେ। ଏଟା ଆମର ଗାଁର ବନ୍ଧ। ହଏ, ହଏ, ଦେଖୁଛେ ନା, ତମର ଗାଁର ବନ୍ଧ। ଏଟା ଆମର ଗାଁରଟା। ପାଟରଟା ଝେଡ଼ା ବନ୍ଧ। ହେ ଗାଡ଼ି ଚକବ, ଏଟା ଚକବ, ଏଟା। ଏଟା କିଛି ନି ଯେ, ତମର ହିଆଡ଼େ ଗୋଟେ କେନ୍ତା ଘାଟି ଅଛେ କହ ତ, ବୁଢ଼ାର ଯେନ୍, ହଁ, କେନ୍ତା ଅଛେ, କହିଦେବ। ପାଣି ଗାଡ଼ି ଚଗିଛେ ନା, ଗାଡ଼ି ଚଗବା। ଖତରନାକ ଅଛି, ବାଇକ୍ରେ 30 କିଲୋ ଗଲା ବି ବନ୍ଦ ହେଇଗଲା। ଏ ଘାଟି, ଇ ଛୋଟା ହାତୀ ମାନକେ ଇ ଘାଟିକେ ନାଇଁ ଚଘାବାର କଥା। ହଁ, ନରଦଉଛନ୍ ରେ ଭାଇ ମାନେ, ତଲ୍ ବାଟରଟା ମାନେ। ତ ଦେଖ ଗାଇସ୍, କେନ୍ତା କେନ୍ତା ଘାଟି ମାନେ ଅଛେ ଯେ ଚଘୁଛୁଁ ଏଇଟା। ଇ କୁକୁରା ଆଡ଼େ ଖାଲି ଫଡ଼ ଫଡ଼େଇ ଯାଉଛେ ନା ଏଇଟା। ମତେ ବାନ୍ଧି ଦିଅ ବୋଇଲେ। ଏ, ମତେ କଥା ନାଇଁ। ବୁଲାନୁ ଏଟା ହେଇଗଲା ନା ହୋ। ଯେନ୍ତା କୁକୁରା ବାନ୍ଧିଛନ୍ ଯେ ତ ପୁରା ହଡ଼ବଡ଼ ହେଇଯାଉଛେ ସେ କୁକୁରା ବି। ତ ବାହାରର ସିନ୍ ଟିକେ ଦେଖ, ପୁରା ତଲକେ ଦେଖ, କେନ୍ତା ଅଛେ ଯେ। ଦେଖ, ଆମର ଘାଟି ଦେଖ ତ, ସୁନାବେଡ଼ା ଘାଟି ଭାଇ, ତ ଦେଖିପାର, ତ ଘାଟି ଏବେ ଚଢୁଛୁ ଭାଇ। ଜୟ ମା ସୁନା ଦେଇ କି। ଜୟ। ଜୟ ମା ସୁନା। ବଡ଼ ମା ମାନେ ଚାଲତେ ଲଉଛନ୍। ଏଟା ନାଇଁ ଦେଖା ନା। ଜୟ ମା ସୁନା ଦେଇ। ଭଗବାନର ଆଶୀର୍ବାଦ ଅଛେ, ସେ ବାଟେ ବାଟେ ଚାଲବାଟେ ନା। ସୁନା ଦେଇ। ଏଟା ମେନ୍ ଘାଟି ହେ ନା। ତ ଦେଖ ନଜାରାଟା କେନ୍ତା ଅଛେ ଯେ, ପୁରା ପଖାନ ମାନେ ଚାଲିଛେ ଆମର ଗାଡ଼ି, ଆର୍ ପଛେ ବି ଆସିଛେ ଗାଡ଼ି ମାନେ, ପୁରା ଜଙ୍ଗଲ ହିଁ ଜଙ୍ଗଲ ନା। ଦେଖୁଛ ତ, ଲୋକ୍ ଚାଲି ଚାଲି ବି ହଉଛନ୍, ହାରି ଥକି ଯାଇଛନ୍। ଆର୍ ରାସ୍ତା ଘାଟେ ପୁରା ନାସ୍ତା ପାସ୍ତା ବି ଚାଲିଛେ ସାଇଡ୍ ନେ ଏଟା। ତ ଆର୍ ଗୁଟେ ଘାଟି ପଲେଇ ଆଏଲା, ଦେଖ ଏଟା। ଖାଲି ଘାଟି ଚଘୁଥିବାଟା ନା, ଖାଲି ଏତିନେ ଘାଟି ଚଘୁଥିବାଟା। ସୁନା ଦେଇ ଯାତ୍ରା ଦେଖି ଆସବ ବୋଇଲେ ଖାଲି ଘାଟି ଚଘୁଥିବାଟା। ତ ଗାଇସ୍, ଫିଲହାଲ ଏବେ ଆମେ ଅଧା ଦୂରେ ଅଛୁ, ତାହେଲେ ଏଇଟା ଗାଧା ଗୁଧି କରବାର୍ ଲାଗି ଟିକେ ଦେଖୁଛ। ଆରୁ ନବୀନ ମାମୁ ତ ଇଛାନି ଲୋ ଗାଧା ଗୁଧି କରମୁ, ଏଇଟା ସବୁ ବ୍ୟାଗ୍ ଫେଗ୍ ଧରି କରି ବାହାରି ଯାଇଛୁ। ଆର୍ ଦେଖି ପାରୁଥିବ ଆଗେ କେନ୍ତା ଭିଡ଼ ଅଛେ ଯେ, ଗଲେ ନା ବୋଲ ନୁ ହେତ୍କି ବି ଟିକେ ଭିଡ଼ ନାଇଁ ନା ଇଛନ୍। ଆମେ ତିନିଟା ରାସ୍ତା ଅଛେ, ନାଇଁ କେଁ? ହେଲା ନବୀନ ମାମୁ, କାଣା ଦେଖୁଛ? ଏ ପବ୍ଲିକ୍ କେ ଟିକେ କହିଦିଅ। କହିଦିଅ ନା। ତ ଇଛନ୍ ଯିମୁ ଆମେ ହେଲେ ଗାଧା ଗୁଧି କରମୁ, ନାଇଁ କେଁ ଦାଦା? Welcome to ତ ସୁନାବେଡ଼ା ତ ପହଞ୍ଚି ଗନୁ ଭାଇ, ଫିଲହାଲ ତ ଅଧା ଦୂରେ ଅଛୁ। ଅଧା ଦୂରେ ଅଛୁ, ଗାଧା ପିଧା କରମୁ, ତାପରେ ନେକ୍ସଟ ତ ଭ୍ଲଗ ନା ଭାଇ, ତ ଭେଟି ଦେମା ତ ନେକ୍ସଟ। ଆମର ଡ୍ରାଇଭର ଦା ଟିକେ ଡ୍ରାଇଭର ପୁରା ମାନେ ହାଏ ଟିକେ କରିଦିଅ, ହାଏ ଟିକେ କରିଦିଅ। ତ ସେମାନେ ଜାଣି ନାଇଁ ପାରୁଛନ୍ ତ ଟିକେ। ନୂଆ ଲୋକ, ନୂଆ ଲୋକ ଟିକେ ଜାନି ନାଇଁ ପାରବା, ନୂଆ ଲୋକ ହେ ତ। ଯୋଉ ଚାଲ ଆମେ ଗାଧା ଗୁଧି କରମୁ ଏ ଲଗେ। କେଁ ବୋଲଛ? ଚାଲ ମାମୁ, ଆମେ ଦୁଇ ଲୋକ ଖେଲ। ତ ଆମେ ଗାଧି ଦେମୁ, ଦୁଇ ଲୋକ ତ ଯିକିନା, ତ ଗାଧେଇକିନା ସବୁ। ତ ଇଛନ୍ ଗାଧମୁ ଆମେ, ଡ୍ରାଇଭର ଆଜ୍ଞା ତ ଆମକେ ଘୁଷା ହେଇ ଯାଉଛନ୍। ହେଦେ। ହେଦେ। ଗଞ୍ଜ କରିକି ବି ପକେ ପକା ଦଉଛନ୍, ଏନ୍ତା ଜୋଶ ଯେ। ଏନ୍ତା ଜୋଶ ଯେ ପୁରା ଗଞ୍ଜ କରିକି ବି ପକେ ପକା ଦଉଛନ୍। ଚପଲ ଲଗା ହୋ। ଚପଲ ତ ନାଇଁ ଖାଲି ପାଦେ ପଲେଇଛେ। ସେଛନ୍ ଗାଧବାର୍ ଲାଗି ପ୍ଲାନ୍ ଥିଲା, ଲେକିନ୍ ହଗି ଦଉଛନ୍, ଛୁଚି ଯାଉଛନ୍, କେନା ଗାଧବ ହୋ? ଆମ ମାମୁଁ ଦେଖୁଛେ, ଏଟା ସାର୍ଟ ପ୍ୟାଣ୍ଟ ଖୁଲିଥିଲା ଆରୁ ପଲେଇ ଯାଉଛେ। ଭାଇ, ଏତେ ଅପତ୍ରାସ। ଭାଇ, ଭାବିଥିନୁ ଗାଧମୁ ବୋଲମି, ଆଗାଡ଼ି କ ଝାଡ଼ା ଛଚି ଦଉଛନ୍। କେନ୍ଟା ହେଲେ ଗାଧମୁ ବୋଲ? ତ ଦେଖ। ହେଥିରେ ଆମେ ଦୁଇ ଲୋକ ମାମୁଁ ଭଞ୍ଜା ଯାଇଥିନୁ ଗାଧବାର୍ ଲାଗି, ବେଗ୍ ଫେଗ୍ ଧରିକରି ମୁଇଁ ଯାଇଥିନି, ମାମୁଁ ପ୍ୟାଣ୍ଟ ସାର୍ଟ ଖୁଲିଛନ୍, ନାଇଁ ଗାଧବାର୍ ନା, ଏଇଟା ଦେଖୁଛ। ତ ସିଧା ଏବେ ଗାଡ଼ି ଢୁକୁମୁ। ସିଧା ଏଛନ୍ ଗାଡ଼ି ଢୁକମୁ। ଆର୍ ଆଗେ ଯେନ୍ ଲଗେ ହେବା ଗାଧା ଗୁଧି କରମୁ, ଆର୍ କେନ୍ ଲଗେ ହେବା ଯେ ନାଇଁ କେଁ ମାମୁଁ? ହଏ। ଖୁଲ, ଗେଟ୍ ଖୁଲ, ଆର୍ କେନ୍ତା କରାଯିବା? ନାଇଁ ପୋଷାଏ। ତ ଗାଇସ୍, ଏବେ ଆମେ ପହଞ୍ଚି ସାରିଲୁନ ସୁନାବେଡ଼ା। ଆର୍ ଦେଖିପାରୁଥିବ ଏଟା ଖେଲବାଟା ସବୁ ଲାଗିଛି। ମାମୁଁ, ବସବ କେଁ? ହେ ରେ, ବସବ କେଁ? ଝୁଲବ? ଏତେ ମୁଇଁ ବସବି, ଝୁଲନା ଝୁଲବି ମୋର ବୁଆ। ଏମିତି। ଦେଖୁଛ, ଛୁଆ ପିଲାମାନେ ଫୁଲ୍ ମଜା କରୁଛନ୍, ଖେଲବାଟା ଲାଗିଛେ ଯେ। ଭିଡ଼ର କଥା ତ ନାଇଁ କହନା, ଯେନ୍ତା ଭିଡ଼ି ସାରଲା ନା ଯେ। ତ ଗାଇସ୍, ପହଞ୍ଚି ଗଲୁ ନା ଭିତରକେ ଟିକେ। ଏଇଟା ଦେଖି ପାରୁଥିବ, ଚାଲନୁ ଆମେ। ଭିଡ଼ ଲାଗି ରହିଛେ କେନ୍ତା ଯେ ଦେଖ। ଭିଡ଼, ଗଜବ ଭିଡ଼ ଅଛେ ଭାଇ। ମାମୁଁ ଚାଲିଛେ, ସଣ୍ଡେ ଭ୍ଲଗ୍ ଚାଲିଛେ, ଇଆଡ଼େ ବି ଲାଗିଛେ। ତ ଚାଲ ଆଗକେ ଆଗକେ ଆମେ ଯାଉଛୁଁ। ଏଇଟା ମାମୁଁ ସଣ୍ଡେ ଭ୍ଲଗ୍, ତାକର ବି ଭ୍ଲଗ୍ ଚାଲିଛେ। ଭ୍ଲଗ୍ ଚାଲିଛେ ଭାଇ। ଚାଲିଛେ, ଆଗକେ ଆଗକେ ଦେଖ କେନ୍ତା ଭିଡ଼ ଅଛେ। ବହୁତ ଭିଡ଼ ଅଛେ ଭାଇ, ତ ଭିଡ଼ ନା ତ ଜାନିଛ, ତ ଭିଡ଼ିଓ ବି ବନାବାଟା ବେଶୀ ତକଲିଫ ଅଛେ। ତାପରେ ଜାନି ପାରୁଥିବ ତ ଭିଡ଼ିଓର ଗୋଟେ। ହଏ। ଦେଖ, ଏଇଟା ମାନେ ବସା ହେଇଛେ ସବୁ ନାସ୍ତା ପତର, ଗାଡ଼ି ଫାଡ଼ି, ନାଇଁ କେଁ ମାମୁଁ? ଭିଡ଼ ଦେଖି ପାରୁଛ କେନ୍ତା ଅଛି ଯେ। ତ ଏଇଟା ମୀନା ବଜାର ବସିଛେ। ମାମୁଁ, କିଛି କିଛି ନେବ କେଁ? ନେବି ଗଞ୍ଜା ନେବି, ତନ ଲାଗି ନେବି, ଯେନ୍ଟା ନାଇଁ ମିଲବା ସେଟା ମିଲଲେ। ସବୁ ନେବି ବୋଲ। ପଞ୍ଜରା ମଞ୍ଜେ ବିଦି କଲା ନା। ଗାଇସ୍, ଦେଖୁଛ ତ ଭିଡ଼ କେନ୍ତା ରହିଛେ ଯେ। ଆଗକେ ଦେଖ ଆର୍ ପଛକେ ଦେଖ, ପୁରା ଭିଡ଼ ଲାଗି ରହିଛେ। ବହୁତ ଭିଡ଼ ଅଛେ, ତ ଜାନି ପାରୁଥିବ ଭିଡ଼ର ଭାଇ ନଜାରା। ମାଇକ୍ ଆନି ନ ବିନା ଭିଡ଼ିଓ ବନେଇ ତ। ଭିଡ଼ ତ ଖତରନାକ ବାଲା ଭିଡ଼ ଅଛେ। ଏଇଟା ଆମର ଗ୍ୟାଙ୍ଗ ବାଲେ ଦେଖି ପାରୁଥିବ, ଏଇଟା ଜୟ ଜୟ କରୁଛନ୍। ଭାଇ, ବହୁତ ଗରମ ଭାଇ। ଭିଡ଼ ଏନ୍ତା ରହିଛି, ଜାଗା ଜାଗା। ତ ମା ବହେନ ମାନେ ହେଇଛନ୍ ସବୁ, ତ ଭାଇ ବହୁତ ଏଠି କିଛି ରହବା କଥା, ସେଫ୍ଟି ବି ଏଠି କମ୍ ହେଇଯାଉଛେ। ତ ସେଫ୍ଟି କମ୍ ହେଇଛେ ଭାଇ, ତ ହେବା କଥା, ତ ସବୁ ଲୋକ ତ ଦେଖବାର କଥା। ତ ବାଲା ଗୋଟେ ହେଲା ଯେ। ଦେଖ। ତ ଗାଇସ୍, ଦେଖ, ଇଟା ପ୍ରସାଦ ସବୁ। ବଜାର ଆଡ଼େ ଆସିଛୁ ଇଟା ବୁଲି। ବଜାର ଆଡ଼େ ବି ଦେଖି ପାରୁଥିବ କେନ୍ତା ଭିଡ଼ ଅଛେ ଯେ। ପୁରା ଲାଗି ରହିଛେ ଭିଡ଼। ଆମର ଗିରୀଶ ଭାଇ ହଜି ଯାଇଥିଲା। ଇଛନ୍, ଇଛନ୍ ମିଲଲା ଗିରୀଶ ଭାଇ। ଆର୍ ଇଟା ସାମାନ ମାନେ ଅଛେ ସବୁ, ପ୍ରସାଦ ଫରସାଦ ସବୁ ଅଛେ। ଦେଖ ଗାଇସ୍, କାଦୋ କେନ୍ତା ହେଇଯାଇଛେ। ଆଉ ତମେ ଏକା ରହ କହ ଆଗେ, ତାରପରେ ଆମେ। ଇଛନ୍ ତ ଇ ଲଗେ ଆହୁରି ଭିଡ଼ ହେଇଯାଇଛେ ରେ ବା। ନାଇଁ କେ? ହଁ। ଗାଇସ୍, ଦେଖ, ଏଟା ଖାଇବାଟା ପୁରା ଖାଇବା ମିଲୁଛେ ଫ୍ରି ଭାଇ। ହଁ, ତ ମା ସୁନାଦେଇ କୃପା, ମା ସୁନାଦେଇ କୃପାରୁ ତ ଭୋଜନ ବି ଫ୍ରି କରିଛନ୍, ତ ଆସ ଭାଇ, ଖାଇକିନା ଯିବ। ତ ଭାଇ, ଖାନା ଦେଖି ପାରୁଥିବ। ପ୍ରସାଦ ଭାବି କରି ଟିକେ ଟିକେ ଖାଇଦେବାଟା କି ନି। ଲାଇନ୍ ବି ଭିଡ଼ ବି ଚାଲିଛେ। ତ ଆସବ, ଟିକେ ଟିକେ ଖାଇଦେବ ଭଗବାନର ପ୍ରସାଦ ବୋଲିକିନା। ତ ଜାଣିଛ ତ ଭାଇ, ମହଲ ବି ବହୁତ ଭିଡ଼ ଅଛେ, ତ କିଛି ମାନେ ଖାଇବାଟା ବି ମୁସ୍କିଲ ହେ। ଖାଇବାଟା ତ ବହୁତ ଦୂର କଥା ଭାଇ, ଜାଣିଥିବ। ତ ଆମେ ଫିଲହାଲ ହଉଛୁ, ଭିଡ଼ ନୁ ନିକଲିଛୁ। ଭିଡ଼ ନୁ ଏବେ ବାହାରି ଭାଇ, ବାହାରି ଯାଇଛୁ ନା, ଭିଡ଼ରୁ ବି ଆମର ଗାଡ଼ି ପାଖାପାଖି ହେଇଯାଇଛୁ। ଅଛେ, ଭିତରକେ ଯିମୁ ଆର୍ ଆମେ। ତ ଭିତରକେ ଯିମା ପରେ ଟିକେ, ମାନେ ଟିକେ ଭିଡ଼ ଟିକେ କମଲା ପରେ ଯିମା, ତମକୁ ଭଲକେ ଦେଖିଦେମା। ଦେଖି ନାଇଁ ପାରଲେ ଆଜ୍ଞା। ନମସ୍କାର। ଦେଖି ନାଇଁ ପାରନି ହେଲା। ଏ ଯେ ଭିତରକେ ଟିକେ ଯିମୁ। ତ ଏଛନ୍ ଯାଉଛୁ ଭିତରକେ, ଦେଖାମୁ ଟିକେ। ନାଇଁ ଲାଗେ, ଆମକେ ହେନ୍ତିଟା ନାଇଁ ଲାଗେ। ତ ଭିଡ଼ ଦେଖ କେନ୍ତା ଅଛି ଯେ, ଖାନା ଖାଇବାର ଟିକେ। ଫିଲହାଲ ଦେଖି ପାରନ୍। ହେଁ? ଫିଲହାଲ ଭାଇ। ଦାଏଲ ଖଟା ହେଇଛେ, ଆର୍ ସବୁ ହେଇଛେ ବୋଲ। ସେଆଡ଼େ ଟିକେ ଯାଉଁ ଚାଲ। ସେଆଡ଼େ ଟିକେ ଯାଉଛୁ ବୁଲି। ତ ଦେଖବାର୍ ଲାଗି। ଦେଖ, ଖାନା ପିନା କେନ୍ତା ଖାଉଛନ୍ ଯେ। ତ ଭାଇ, ତମର ଲାଗି ଆମେ ମାଉଭଞ୍ଜା ବୁଲୁଛୁ, ଦେଖେ ଦେଖେ ବୁଲୁଛୁ, ପୁରା ପବ୍ଲିକ କେ ଦେଖଉଛୁ। ତ ବ୍ଲଗ ନାଇଁ ହବା ଭାଇ, ସିଓର ଦେଖବ ହେଲା। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ ସବୁ କରବ। ଭାଇ, ସବସ୍କ୍ରାଇବ ନାଇଁ କର, ବଟ୍ ଦେଖ, ଭିଡ଼ିଓ କେ ଦେଖ, ତାପରେ କମେଣ୍ଟ ରେ କହବ ଭାଇ। ଦେଖ, ପେନ୍ ପାଉଚ୍ କେନ୍ତା ପଡ଼ିଛେ ଦେଖ। ସେଆଡ଼େ ରାନ୍ଧା ବଢ଼ା ଚାଲିଛେ। ରାନ୍ଧା ରୁନ୍ଧି ଚାଲିଛେ, ତାପରେ ନାଇଁ ଯୋ ନା ଆମେ ସେଆଡ଼େ, ଖାଲି ଏତ୍କି ଦେଖେଇ ଦଉଛୁ। ଥିଲା ପେନ୍ ପାଉଚ୍ ଭାଇ, ପାନି ପାଉଚ୍। ହଁ। ପାନି ପାଉଚ୍ ଆନାଇଛେ, ତ ଦେଖାମି ଭାଇ, ତ ଆଗେ ତ ସବୁ ବ୍ଲଗ ନେ ଦେଖେଇଦେବି। ହଁ। ତ ଭିଡ଼ିଓ ଆସବା, ଜଲଦି ଆସବା ଭାଇ। ତ ବୁଲି ବୁଲି ଭାଇ। ଏମିତି ବୁଲି କରି ଥରେ ଆସୁ ଚାଲ। ତ ଆମର ଗ୍ୟାଙ୍ଗ ବାଲେ ଆମକେ ଦୁଇଟାକେ ଘୁଷା ହେଇଯାଉଛନ୍, କାଏଁ କି ଆମେ ଦୁଇ ଲୋକ ବ୍ଲଗ ବନଉଛୁ କି ନି? କାଁ ବୋଲଛେ ମାମୁ? ଖାଲି କିନ୍ଦରୁଛୁ, ସେମାନେ ପଲାଲେ ନା ହେଲେ। ଭାଇ, କମେଡି ଭିଡ଼ିଓ ଟିକେ ଭଲଟା ଆସବା ଇନଷ୍ଟାରେ, ଦେଖବ ଭାଇ। ବ୍ଲଗ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ସବୁ କର। ହଁ? ବିଜେପି ଦେଇଦେବ ଗୋଟେ। ତ ଗାଇସ୍, ଦେଖିପାରୁଥିବ, ଏଇଟା ମାନେ ଖାନା ଦଉଛନ୍ ତ ତାଙ୍କର ତ ଦୟାରୁ ମାନେ ହଉଛେ ବିଜେପି ବାଲୁ। ହଁ। ତ ଦେଖ, ଦେଖେଇ ଦେଇଛେ ଭାଇ, ତ ଏଇଟା ଦେଲେ। ଜୟ ହିନ୍ଦ, ଜୟ ଭାରତ, ଭାରତ ମାତା କି ଜୟ। ତ ଗାଇସ୍, ଏଖନ ଚାଲୁଛୁ ଆମେ ଯେନ୍ ଗାଡ଼ି ପାର୍କିଂ କରିଛୁ ସେ ଲଗେ। ଚଚରା କେନେ ଅଛେ? ଇଆଡ଼େ ଖୁବ୍ ଦେଖ, ଗାଡ଼ି ଖୁବ୍ ଇଆଡ଼େ ଭିଡ଼ ଅଛେ। ସିଆଡ଼େ ଯିମୁ କାଁ, ଟିକେ ଦେଖେଇଦେମୁ ଆମର ପବ୍ଲିକ କେ। ତ ଯାଉଛୁ ଭାଇ, ଖୁବ୍ ବି ଆମେ ଚାଲି ବୁଲଲୁ ନା, ତ ଚାଲବାଟା ଭଗବାନ ଦୟାନୁ ଏତ୍କି ଚାଲୁଛୁ, ବହୁତ ବଡ଼। ତ ଦେଖୁଛୁ ମାନେ ଯେନ୍ ଯେନ୍ଟା ହବା ସେଟା ଦେଖାମୁ ଭାଇ ଆଗେ। ତ ଦେଖିପାରୁଥିବ। ଆମର ଡ୍ରାଇଭର ଦାକେ ଟିକେ ପଚରାମୁ। ପଚରୁଥିନୁ ଆର୍ କହୁଛନ୍ ନାଇଁ ରହ ତାହେଲେ ବୋଲେ କହୁଛନ୍। ସେ ମନ ତାଙ୍କର ମାଇଣ୍ଡ ଟିକେ ଅଧା। ଆମର ଦୁଇ ଲୋକର ଲାଗି ଖରାପ ହେଇଯାଇଛେ। ତ ଆମେ ଦୁଇ ଲୋକ ଲେଟ୍ ହଉଛେ ନା କି ନାଇଁ? କାଁ କରବ ଭାଇ, ତମକେ ଉନକେ ଦେଖାବାର ଲାଗି। ଦେଖାବାର ଲାଗି ଏକା ଏତ୍କି ଭିଡ଼ ହଉଛେ, ଆରୁ କାରଣ ଟିକେ ଲେଟ୍ ହେଇଯାଉଛେ। ଏ ପିଣ୍ଟୁ। ଜୟ ହିନ୍ଦ। ତ ଦେଖ ଗାଇସ୍, କେନ୍ତା ଭିଡ଼ ଅଛେ ଯେ ଗାଡ଼ି, ଖାଲି ଗାଡ଼ି ଗାଡ଼ି। ହେ ଆଡ଼େ ତ କମ୍ ଥିଲା, ଇଆଡ଼େ ତାର୍ ନୁ ଦୁଇ ତିନି ଗୁଣା ଜାଦା ଅଛେ। ତ ଏ ଯେ ଆମର ଡ୍ରାଇଭର ଦା ଆସୁଛେ। ଆମକେ ଏକା ହରେନ କରୁଛନ୍। ତ ଏ ଯେ ଆମର ଡ୍ରାଇଭର ବି ପଲେଇ ଆସିଲେ, ଗାଡ଼ି ବି ପଲେଇ ଆସିଲା, ଲାଗ। ତ ଇଛନ୍ ଚାଲନୁ ଆମେ। ତ ବସନୁ ଭାଇ। ହେ ଲାଗୁଛେ ଗାଡ଼ି। ତ ଆମର ଡ୍ରାଇଭର ବହୁତ ଗୁସ୍ସା ହେଇଯାଉଛନ୍ ହେଲା ଆମର ଦୁଇ ଲୋକର ଲାଗି। ଆମେ ପଲେ, ମାନେ ଦେଖ, ନାଇଁ ଭିଡ଼ ଟ୍ରାଫିକ ଅଛେ। Traffic jam, traffic jam. ଇଛନ୍ ଆମର ଡ୍ରାଇଭର ଦାକେ ଟିକେ ପଚରାମୁ, କେନ୍ତା ଲାଗୁଛେ? ସେ ଲାଜେଇ ଯାଉଛନ୍। ଟିକେ ଲାଜେଇ ଯାଉଛନ୍ ଯେ ପଲେଇ ଯାଉଛନ୍। ମୋର ବି ନା। ଏଇଟା ଦେଖୁଛ, ଲାଜେଇ ଯାଉଛନ୍। କେନ୍ଟା ଏଇଟା ହୋ? ହେଁ? କେନ୍ଟା ଏଇଟା? ଏଇଟା 20। 20। ଅମେଲ କଚ୍। ଅମେଲ କଚ୍। XYZ। ତ ଇଟା ଆମର୍ ଖାନା ବନାବାର୍ ଲାଗି ସାମାନ ପତର ଯୋଗାଯୁଗି ଚାଲିଛେ। ଯେ ତମକେ ରାନ୍ଧି କରି କେନ୍ତା ଲାଗୁଛେ? ରାନ୍ଧବାଟା ଭଲ୍ ଲାଗୁଛେ। ଯେ କେନ୍ତା ଲାଗୁଛେ ତମକେ ଆସଲ ଯେ ଜାଗାକେ? ମାହୋଲ ବହୁତ ବଢ଼ିଆ ଅଛେ। ହେଁ? ବହୁତ ଭିଡ଼ ଅଛେ। ହଁ। ଠିକ୍ ଅଛେ ମାହୋଲ। ପୁରା ଏକଦମ ଫିନିଶ ହେ। ତ ସୁନାଦେଇର ମା ବେଲେ, ସୁନାଦେଇ ମା ବେଲେ ତ ଦୁନିଆ। ତାପରେ କିଛି କିଛି ଦରକାର? କିଛି ଦରକାର ବେଲେ ପାନି ପୁନା ଟିକେ ହେଇଥିଲେ ଭଲ୍ ହେଇଥିତା, ଇ ସବୁ ତ ନାଇଁ ହେଲା। ତ ଗାଇସ୍, ଆମର ଡ୍ରାଇଭର କହିଲେ ତ କାଣା କହିଲେ? ଯେ ହେବା ବରଷ ତକ୍ ଟିକେ ଯୋଗେଇ ଦେବ ବୋଲ। ଏଇ କଣ୍ଟାକ୍ଟ ନମ୍ବରଟା ଆମେ ଆଡ୍ କରିଦେମୁ। ତ ଚ୍ୟାନେଲ ନେ ତ ତଲେ ଭାଇ ବୁକ୍ କରି ପାରବ। ଯେ ଇ ଲୋକ୍ ତ ନାଇଁ ଦେବାର ହୋ, ଇ ଲୋକ୍ ଦେଲେ ସିନା ଦେବ ତଲେ। କୁହ ଟିକେ। ନାଇଁ ଘାଟନ, କୁହ ଟିକେ। ହଁ। ତ କିଛି କହି ନାଇଁ ପାରୁଛନ୍। ଏ ଦେ, ଏ ଦେ ଲୋକ୍, ଆସ ନୁ, ତମେ ଆସ। ତ ଭାଇ, ତ ଆମେ ଫିଲହାଲ ଆଉ ଗୋଟେ ଅଛି, ଆର୍ ଗୋଟେ ପାଖେ ଆଇଛୁ, ଆମର ଆଉ ଗୋଟେ ଡ୍ରାଇଭର ଅଛନ୍, ତ ଏଟା ଆମର ଭାଇ ହେ ନା? ହଁ। ଭାଇ ହେ, ମୋର ଭାଇ ହେ। ଗୋଟେ ଆସିଛନ୍, ତ ଜାନି ପାରୁଥିବ ଭାଇ। ତ ଆମର ଗୋଟେ କିଛି କହିବେ, ତାଙ୍କର ବି ଗାଡ଼ି କଣ୍ଟାକ୍ଟ କରି ପାରବ। ତ ଆମେ ସବୁ ଗୋଟେ ଭାଇ ଭାଇ ନା, ସବୁ ଭାଇ କଣ୍ଟାକ୍ଟ କରି ପାରବ। ତ ନମ୍ବର ଟିକେ କହିଦେବ। ହଁ, ଠିକ୍ ଅଛେ ଭାଇ, ହେଟା ଗୋଟେ କେଁ କଥା ହେ। ଆମର ଭୁଲେ ଭାଇ, ତମେ ଯେନ୍ ଡ୍ରାଇଭର କେ ଆନିଛ, ଏଟା ମୋର ଭାଇ ହେ, ନିଜର ଭାଇ ହେଲା। ତାକେ ଯୋଗାଯୋଗ କଲେ ବି ଆମର ଗୋଟେ ଭାଗି ହେବା ନା। ତ ଗାଇସ୍, ଦେଖ, ଏଟା ଚାଲିଛେ ଆମର ଖାନା ପିନା, ଚିକେନ ଆରୁ କିଛି ନାଇଁ ହେବାର ନା, ଖାଲି ଚିକେନ ହେଇଛେ ନା। ତ ଚାଲିଛେ ଖାଇବାଟା। ସିଆଡ଼େ ମାନେ ବି ଦେଖ, ଏଟା ଚାଲିଛେ ଭୋଜିପାତି। ଏଟା ସବୁଆଡ଼େ ଦେଖୁଛ ନା, ଯେତେ ଗଛେ ଦେଖୁଛ, ଏଟା ଚାଲିଛେ ନା ଭୋଜିପାତି। ଏଟା ଆମର ଚାଲିଛେ। ହଏ। ତ ଚାଲିଛେ ଗାଇସ୍ ଖାଇବାଟା। ମୁଇଁ ତ ସାର୍ଟ ପ୍ୟାଣ୍ଟ ଖୁଲି କରି ଖାଉଛେଁ, ଟୁଆଲ ଆରୁ ସ୍ଲେକ୍ସ ଗୁଟେ ଲଗେଇଛେଁ ଖାଲି। ତ ଗାଇସ୍, ଏଛନ୍ ଖାନା ଖୁନି ଖାଇ ସାରନୁ ଆର୍ ବାହାରନୁ। ଏଟା ଦେଖୁ, ସାମାନ ପତ୍ର ଭିତରେ ଥୁରି ଦେଇଛନ୍ ଖେଲେ ଖେଲେ ଆରୁ। ଆର୍ ମାମୁ ତ ପେଠା ପରେ ତିନ୍ ଖଲି ଖାଇ ଦେଇଛନ୍ ଭାତ। ଆର୍ ଏଛନ୍ ପେନ୍ ପାଉଚ୍ ପିଉଛନ୍। ଲସ୍ ହେଇଗଲା। ତ ଆମର ଆଉ ଗୋଟେ ମାମୁ ପେନ୍ ପାଉଚ୍ ବହି ଆଣିଛନ୍। ହଁ। ଆମ ବାବୁ। ଏ ଦେ ପେନ୍ ପାଉଚ୍ ଆନି। ଆଉ ଗୋଟେ ଆମ ବାବୁ। ହଏ। ଏଟା ଦେଖିବ ତ, ଖେଲେ ଖେଲେ ଅଘେ ଗଲେ ଘର ଏଟା ଧରିଛନ୍, ପ୍ୟାକିଂ କରିଛନ୍। ଆନ, ଆଗ ରଖ ନା ଏଟାକେ। ନାଇଁ, ଏଇଠାନେ ରଖିଥିଲି, ଚଲ ବା। ଦେଖ, ଗାଡ଼ି ଦି କେନ୍ତା ଭୁରକୁଟି ହଉଛନ୍ ଯେ। ଗାଡ଼ି ଦି ଜାଗା ନି ହେବା ଯେ। ଇ ଆମ ମାମୁ ବସିଥିଲା ଯେ ଜାଗା ନି ହେବା, ଏଟା ଭୁରକୁଟି ଯାଉଛି ଦେଖୁଛ ତ। ଏଇଟା ଦେଖି ପାରୁଥିବ, ଏଇଟା ବସି ଦେଇଛନ୍ ଯେ ଜାଗା ନି ହଉଛି। ତ ଗାଇସ୍, ଭିଡ଼ ଏନ୍ତା ଲାଗି ରହିଛେ ଗାଡ଼ିରେ ଯେ ନାଇଁ କହନା, ପୁରା ସେ ପଦେ ଲାଗି ରହିଛେ। ଆର୍ ଆଗକେ ବି ଅଛେ ଭିଡ଼, ବଡ଼ ବଡ଼ ଗାଡ଼ି ଥୁରେଇ ଦେଇଛନ୍ କିନି, ଭିଡ଼ ଲାଗି ରହିଛେ। 10 ମିନିଟ୍ ବି ନାଇଁ ମିଲବାର୍ ରେ। 50 ଟଙ୍କା ମାଙ୍ଗବାର୍ କଥା ଆଡ଼େ ନାକି। କେଁ କରବ, ତମେ ତ ନାଇଁ ମାଙ୍ଗଲ। ଦେଖି ଯିମୁ ଗାଡ଼େ ଯିବୁ। ଏ ଲୋକ୍ ତ ହଜି ଯିବା ନା ହୋ। ତ ଗାଇସ୍, ଦେଖ, ଏଟା ଅଧା ଦୂରେ ଫସି ଯାଇଛୁଁ, ବାହାରି ବି ନାଇଁ ପାରବାର୍ ତାଲି। ଆମ ମାମୁ ବଡି ବିଲ୍ଡର ସବକେ ସାଇଡ୍ କରି କରି ଆମର ଗାଡ଼ିକେ ଆଗକେ ବଢ଼େଇଛେ ବୁଆ। ଆମ ମାମୁକେ ଧନ୍ୟବାଦ, 100 ଥର ଧନ୍ୟବାଦ ମାମୁ। ଏନେ ଦେଖ ବୁଆ। କେଜିଏଫ୍ ନି ସେ, କେଜିଏଫ୍ ନି। ସବକର ଗାଡ଼ି ଭାଇ, ମୋ ଭାଇ, ଏ ମାମୁ। ଚାକରି ନାଇଁ କରେ, ମାନେ ଚାକରି ବ୍ୟସ୍ତ ପରେ ଡାକଲେ ଆଜି। ଓକେ ମାମୁ। ବହୁତ ବହୁତ ଧନ୍ୟବାଦ ଭାଇ। ହେଲା, ହେଲା, ହେଲା। ପବ୍ଲିକ କେ। Thank you so much. KGN ନାଇଁ ଯେ, କେଜିଏଫ୍ ନାଇଁ କେ? କେଜିଏଫ୍ ନି ସେ, କେଜିଏଫ୍। ହେଟା ତ ବୋଲଛେ ମୁଇଁ ବି। ସେମ୍ କଥା ତ କହିଲି। ତ ଗାଇସ୍, ଦେଖ କେନ୍ତା ଭିଡ଼ ଅଛେ ଯେ ଚଘେନ୍ତି ଇଟା ଉତରୁଛନ୍ ସବୁ। ଏ ଜଗା, ଇଟା ଗାଡ଼ି ପଲଟି ହେଇଛେ। ପଲଟି ହେଇଛେ, ଦେଖେଇ ଦିଅ ଟିକେ। ହଁ। ପବ୍ଲିକ କେ ଟିକେ ଦେଖେଇ ଦିଅ। ବାଇକ୍ ଛାଡ଼ିକି ଗାଡ଼ି କେନ୍ ଛାଡ଼ବା? ବାଇକ୍ ବାଲା ବି ମାରଦବା। ଦେଖ ଗାଇସ୍, ଚଘେନୁ କେନ୍ତା ଉତରୁଛନ୍ ଯେ ପୁରା ଭିଡ଼ ଯେ ନାଇଁ କହନା। ଆଗାଡ଼ି ତ ଗାଡ଼ି ପଲଟି ହେଇଯାଇଛେ। ଗାଇସ୍, ଦେଖିପାରୁଥିବ। ମାନେ ଭଲସେ ପଚରା ତା। ଭଲ୍ ଅଛେ ନି ପଚରା।